ଗୁଡ୍ ମର୍ଣ୍ଣିଂ ଡିୟର୍ ଷ୍ଟୁଡେଣ୍ଟ। ଆଜି ଆମେ ଷ୍ଟାର୍ଟ କର୍ମା କ୍ଲାସ୍ 6ର ଫୋର୍ଥ ଚାପ୍ଟର, ଯେନ୍ଥିରେ ଅଛେ ଦୈନନ୍ଦିନ ଜୀବନରେ ବ୍ୟବହୃତ ବସ୍ତୁ। ବେଲେ ସବୁ ବସ୍ତୁ ବାବଦରେ ତ ଇ ଚାପ୍ଟରରେ ଆମେ ଡିସ୍କସନ୍ କରି ନା ପାରୁଁ ଗୁଟେ ଚାପ୍ଟରରେ। ତ ଇ ଚାପ୍ଟରରେ ଖାଲି ଆମେ ଡିସ୍କସ୍ କର୍ମା ଆମେ ଯେନ୍ ବସ୍ତ୍ର ପିନ୍ଧସୁଁ, ମାନେ ଯେତ୍କି ବି ସାର୍ଟ, ପ୍ୟାଣ୍ଟ, ଫ୍ରକ୍, ଶାଢ଼ୀ, ଧୋତି, ଯେତ୍କି ବି ଜିନିଷ୍ ଅଛେ କପଡ଼ା, ସେ କପଡ଼ାମାନଙ୍କର ବାବଦରେ ଆମେ ପଢ଼୍ମା। ସେ କପଡ଼ାଟା କେନ୍ଥେ ତିଆରି ହେସି, କେନୁ ଆଏସି, ଆଉ କେନ୍ ହିସାବେ, ତାର୍ ମାନେ ତନ୍ତୁରୁ ସୂତା, ସୂତାରୁ ବସ୍ତ୍ର କେନ୍ ହିସାବେ ହେସି, ସେ ଜିନିଷଟା ଆମେ ଦେଖମା। ତ ପହଲା ଆମେ ଦେଖମା ଆମର୍ ଯେନ୍ ବସ୍ତ୍ର ଯେନ୍ ପିନ୍ଧୁଛୁଁ, ସାର୍ଟ ପ୍ୟାଣ୍ଟ ହେଲା କି ଶାଢ଼ୀ ଧୋତି ହେଲା, ଏ ସବୁ ଜିନିଷ୍ ମାନେ କେନ୍ କେନ୍ ବସ୍ତୁରୁ ତିଆରି ହେସି, କେନ୍ ଜିନିଷ୍ରୁ ତିଆରି ହେସି, ସେଟା ଦେଖମା। ଆଉ ସେଟା ମେନଲି କେତେଟା ପ୍ରାକୃତିକ ଜିନିଷ୍ରୁ ତିଆରି ହେସି, ପ୍ରାକୃତିକ ପଦାର୍ଥ, ଯେନ୍ଟା କି ଆମକୁ କେନ୍ସି ଉଦ୍ଭିଦରୁ ମିଲସି କିମ୍ବା କେନ୍ସି ପ୍ରାଣୀନୁ ମିଲସି, ସେ ଜିନିଷ୍ ମାନଙ୍କରନୁ ତିଆରି ହେସି। ଆଉ ସେଟାକେ, ସେ ଜିନିଷ୍କେ କେନ୍ତା ହିସାବେ ଆମେ ବ୍ୟବହାର୍ କରିକିରି ସେ କପଡ଼ାଟା ବନାସୁଁ, ଆଉ ସେ କପଡ଼ା ମାନେ କେନ୍ତା କେନ୍ତା ହିସାବେ, ତାର୍ ମାନେ ତାକର୍ ଭିତରେ ପାର୍ଥକ୍ୟ ଅଛେ, ସେ ଜିନିଷ୍ଟା ଇ ଜାଗାରେ ଆମେ ଦେଖମା। ପହଲା ଦେଖମା ତନ୍ତୁ କାହାକେ କହେସନ୍। ତୁମେମାନେ ସମସ୍ତେ ତ ଗୁଟେ ଜିନିଷ୍ ଦେଖିଥିବ, ସୁଜି ସୂତା ବାବଦରେ ଭଲସେ ଜାଣିଥିବ, ଦେଖିଥିବ ତାହାକେ। ତ ସୁଜିରେ ଆମେ ଯେତେବେଲେ ସୂତାକେ ଛିଙ୍ଗଲାସୁଁ, ସେତେବେଲେ କାଣା ହେସି? ସୂତାରେ ଯେତେବେଲେ ଯଦି ଭଲସେ ନାଇଁ ଛିଙ୍ଗିଲା ବୋଇଲେ ସେଥିରୁ କେତେଟା ମାନେ ବହୁତ ପତଲା ପତଲା ସୂତା ଟାଇପ୍ର କେତେଟା ଜିନିଷ ବାହାରିଥିସି। ଆଉ ସେ ଜିନିଷଟାକେ ହିଁ ଆକ୍ଚୁଆଲି ତନ୍ତୁ କୁହାହେସି। ଆଉ ଗୁଟେ ଜିନିଷ୍ ଏକ୍ଜାମ୍ପଲ୍ରେ ଜାନିପାର୍ମା, ମାନେ ଯଦି ଆମେ କେନ୍ସି ଜାଗାରେ ଖଣ୍ଡିଆ ହେଇଛୁଁ, ମାନେ କିଛି ଇଞ୍ଜର୍ଡ ହେଇଛୁଁ, ସେ ଜାଗାରେ ଯଦି ଆମେ କଟନ୍ ଦେମା, କଟନ୍ ଦେଇ ସାରିଲା ପରେ ଯଦି ସେଟାକେ ଆମେ ଅଲଗାସୁଁ ବୋଇଲେ କେତେଟା ସୂତା ଟାଇପ୍ର ଜିନିଷ, ଯେନ୍ଟା କି ସୂତା ଏତ୍କି ମୁଟା ନାଇଁ ଥାଏ, ବହୁତ ପତଲା ଥିସି, ସେ ଜିନିଷଟାକେ କୁହାହେସି ତନ୍ତୁ। ଆଉ ସେ ଜିନିଷଟା କେତେଟା ପ୍ରାକୃତିକ ଉଦ୍ଭିଦ ବା ଆମର୍ ପ୍ରାଣୀମାନଙ୍କର୍ନୁ ଆନବାର୍କେ ପଡ଼୍ସି, ଏକ୍ସଟ୍ରାକ୍ଟ କରସୁଁ, ଯେନ୍ଟା କି କେନ୍ସି ବି ରାସାୟନିକ ମାଧ୍ୟମରେ ହଉ କି କେନ୍ସି ବି ମେସିନ୍ ସାହାଯ୍ୟରେ ହଉ, ଆମେ ସେଟାକେ ଆନିକରି ସେଥିରୁ ବସ୍ତ୍ର ବନାସୁଁ। ତ ଆଗକେ ଦେଖମା କେନ୍ଥେ ଆମେ ସେ ବସ୍ତ୍ରଟା ତିଆରି କରସୁଁ। ଆମେ ମାନେ ଯେନ୍ ଡେଲି ଲାଇଫ୍ରେ ୟୁଜ୍ କରୁଛୁଁ, ଯେତ୍କି ବି ଦୈନନ୍ଦିନ ଜୀବନରେ ଆମେ ବ୍ୟବହାର କରୁଛୁଁ, ଯେତ୍କି ବି ସାର୍ଟ ପ୍ୟାଣ୍ଟ ହେଲା, ସ୍ୱେଟର୍ ହେଲା କି କଟନ୍ ସାର୍ଟ ହେଲା, ଏସବୁ ଜିନିଷ କାଣା ହଉଛେ, ଅଲଗା ଅଲଗା ପ୍ରକାର ତନ୍ତୁମାନଙ୍କର୍ନୁ ବନା ହଉଛେ। ତାର୍ ମାନେ ଆମେ ଯେନ୍ ଜିନିଷ ଶୀତ ଦିନ ୟୁଜ୍ କରସୁଁ, ଶୀତ ଦିନ ପିନ୍ଧସୁଁ, ସେଟା ଖରା ଦିନେ ନାଇଁ ପିନ୍ଧିପାରୁଁ। ଆର୍ ଖରା ଦିନେ ଯେନ୍ ଜିନିଷ ମାନେ ପିନ୍ଧସୁଁ, ସେଟା ଶୀତ ଦିନେ ନାଇଁ ପିନ୍ଧିପାରୁଁ। ବୋଇଲେ ସବୁ ଜିନିଷ କାଣା ହଉଛେ, ଅଲଗା ଅଲଗା ତନ୍ତୁ, ଅଲଗା ଅଲଗା ସୂତାରୁ ପ୍ରସ୍ତୁତ ହେଇଥିସି ସବୁ ବସ୍ତ୍ର ଗୁଡ଼ାକ। ତ ସେ ହିସାବେ ଆମେ ଇଟାକେ ପାର୍ଥକ୍ୟ ରହିଛେ ଇ ବସ୍ତୁମାନଙ୍କର ଭିତରେ। ତ ସେ ପାର୍ଥକ୍ୟଟା କାଣା ହେ ଆମେ ଜାନମା ଇନ। ଆଉ ବି କେତେଟା ବସ୍ତ୍ର ଅଛେ, ଯେନ୍ ବସ୍ତ୍ର ମାନେ କି ଆମେ ନାଁ ମାନେ ଶୁନିଥିବ, ନାଇଲନ୍, ପଲିଷ୍ଟର, ଟେରିଲିନ୍। ଇ ବସ୍ତ୍ରମାନଙ୍କରଟା କାଣା ହେସି, ଇଟା କେତେଟା ରାସାୟନିକ ପ୍ରତିକ୍ରିୟା କରିକରି ସେ ବସ୍ତ୍ରମାନଙ୍କୁ ବନା ହେସି। ତ ସେଟା ଡାଇରେକ୍ଟଲି ଆମକୁ ପ୍ରକୃତିରୁ ନାଇଁ ମିଲେ, ଆଉ ସେଟା ଆମେ ରାସାୟନିକ ପ୍ରତିକ୍ରିୟାରେ ବନାସୁଁ। ତ ଇ ଚାପ୍ଟରରେ ତ ସେଟା ପଢ଼ବାର୍ ନାଇଁନ। ଆଉ ନେକ୍ସଟ ଦେଖମା ଆମେ ଇହାଦେ ଯେ କେନ୍ କେନ୍ ପ୍ରାକୃତିକ ବସ୍ତୁନୁ ଆମେ ବସ୍ତ୍ର ତିଆରି କରସୁଁ। ତନ୍ତୁ ହଉଛେ ବହୁତ ପ୍ରକାର। ଇଥିରେ କାଣା ହେସି, ଆମେ ଖରା ଦିନ ଯେନ୍ଟା ପିନ୍ଧସୁଁ ସେଟା ଅଲଗା ପ୍ରକାର ବସ୍ତ୍ର ଥିସି, ଶୀତ ଦିନେ ଯେନ୍ଟା ପିନ୍ଧସୁଁ ସେଟା ଅଲଗା ପ୍ରକାର ବସ୍ତ୍ର ଥିସି। ତାର୍ ବାହାରେ କେତେଟା ରାସାୟନିକ ପ୍ରକ୍ରିୟାରେ ବସ୍ତ୍ର ତିଆରି କରାହଉଛେ, ଯେନ୍ଟା କି ପଲିଷ୍ଟର, ଟେରିଲିନ୍, ଏକ୍ରିଲିକ୍, ନାଇଲନ୍, ବହୁତ ଜିନିଷ ଅଛେ। ତ ପହଲା ପ୍ରାକୃତିକଟା କାଣା? ପ୍ରାକୃତିକଟା ଯେନ୍ଟା ଆମକୁ ଡାଇରେକ୍ଟ ପ୍ରକୃତିର ମିଲସି, ଆଉ ରାସାୟନିକଟା ବା ପଲିଷ୍ଟର ହେଲା, ନାଇଲନ୍ ହେଲା, ଏମାନଙ୍କୁ ଆମେ କାଣା କହେମା? ସଂଶ୍ଳେଷିତ ତନ୍ତୁ ବା ପ୍ରାକୃତିକକେ ଆମେ ୟୁଜ୍ କରିକରି ମେସିନ୍ ସାହାଯ୍ୟରେ ରାସାୟନିକ ପ୍ରତିକ୍ରିୟା କରିକରି ସେଟାକେ ଆମେ ବନାସୁଁ। ତ ପହଲା ଦେଖମା ଯେ ଆମେ ଯେନ୍ ବସ୍ତ୍ରମାନେ ପିନ୍ଧସୁଁ, ସେ ବସ୍ତ୍ରମାନଙ୍କର ପ୍ରକାରଭେଦ କାଣା କାଣା ଏ। ଦେଖମା ରେଶମ ବସ୍ତ୍ର କାଣା। ରେଶମ ବସ୍ତ୍ରଟା ଆମର୍ ବନସି, ରେଶମ ପୋକର ଗୁଟେ କୋଷା ତିଆରି ହେସି, ଯେନ୍ଟା କି ଗୁଟେ ପ୍ରାଣୀ ଏ, ଆଉ ସେଇ କୋଷାରୁ ତନ୍ତୁ ବାହାର କରିକରି ଯେନ୍ ବସ୍ତ୍ରଟା ବନାସନ୍, ସେ ବସ୍ତ୍ରକେ କୁହାହେସି ରେଶମ ବସ୍ତ୍ର। ଦେନ୍ ପଶମ ବସ୍ତ୍ର। ପଶମ ବସ୍ତ୍ରଟା କାଣା? କେତେଟା ପ୍ରାଣୀ ଅଛନ୍, ଯେନ୍ତା କି ମେଣ୍ଢା, ଚମରି ଗାଈ, ଇ ସମସ୍ତଙ୍କର ଲୋମରୁ ବନାସନ୍ ପଶମ ବସ୍ତ୍ର, ଯେନ୍ଟା କି ଆମେ ଶୀତ ଦିନେ ବ୍ୟବହାର କରସୁଁ, ସ୍ୱେଟର ୟା ଫିର୍ ଆମର୍ ବ୍ଲାଙ୍କେଟ୍, ଇ ସବୁ ଜିନିଷ ଗୁଡ଼ାକ ଯେନ୍ ଅଛେ, ସେଟା ପଶମ ବସ୍ତ୍ରନୁ ତିଆରି ହେଇଥିସି। ତ ଇହାଦେ କପା ବାବଦରେ ଟିକେ ଦେଖମା ଆମେ, କପାଟା କେନ୍ଥେ ହେସି। ତ ଯେତେବେଲେ ଆମେ ପଡ଼ି ପୁଡ଼ା ଯାଏସୁଁ, ତ ଜାନିଥିବ ରୁଆ ଦେସୁଁ, ସେଟା ହଉଛେ କପା, ଯେନ୍ଟାକି ଆମର୍ ଭାଷାରେ ଆମେ ରୁଆ ବୋଲି କହେସୁଁ। ତ କପା ଗଛର୍ ଫଲ୍ ଯେତେବେଲେ ପାଚି ଯାଏସି, ସେଟା ଫାଟି ଯାଏସି। ଫାଟ୍ଲା ପରେ ସେ ଭିତରୁ ରୁଆ ବାହାରସି, ସେ ତାର୍ ମଞ୍ଜିକେ ଅଲଗା କରାହେସି, ତାପରେ ରୁଆକେ ଅଲଗା କରାହେସି। ସେ ଜିନିଷଟା ହଉଛେ ଯେନ୍ଟା ସେନୁ ବାହାରସି, ସେଟା ହଉଛେ ତନ୍ତୁ, ହ୍ୱାଇଟ୍ କଲର୍ର ବାହାରସି ସେଟା। ଆଉ ତାପରେ ସେଟାକେ ସେଥିର୍ନୁ ସୂତା ତିଆରି କରାହେସି। ସୂତା ତିଆରି କରିକିରି ସେଟା ବସ୍ତ୍ର ବୁଣିକିରି ଆମେ ପିନ୍ଧସୁଁ। କପଡ଼ା ଯେନ୍ଟା ଆମର୍ ତନ୍ତୀମାନେ ବୁନସନ୍, ବୁନଲା ପରେ ଆମେ ସେଟା ପିନ୍ଧସୁଁ, ଯେନ୍ଟାକି ଆମେ କପା ବସ୍ତ୍ରଟା ଖରା ଦିନେ ପିନ୍ଧବାରଟା ବେଶୀ ସୁଇଟେବୁଲ୍ ଲାଗ୍ସି ବା ଭଲ୍ ଲାଗ୍ସି। କାଁ ହେଲା ଯେ କି ତାର୍ ଜଲ ଧାରଣ କ୍ଷମତା ବେଶୀ ଥିସି, ସେ ପାନି ଅଧିକା ଶୋଷି ପାରସି। କପା ଚାଷର୍ ଲାଗି କୃଷ୍ଣକାର୍ପାସ ମୃତ୍ତିକା ସବୁଥିରୁ ବେଶୀ ଭଲ୍ ଏ। କାଁ ହେଲା ଯେ କି ସେ ମାଟିର, ମାନେ ପାଏନ୍ ଧରବାର୍ କ୍ଷମତାଟା, ଜଲ ଧାରଣ କ୍ଷମତା ଯାହାକେ କୁହାହଉଛେ, ଆଉ ସେ ଭିତରକେ ପବନ ବି ଭଲସେ ପଶି ପାରସି। ଆଉ ସେ ପାଏନ୍ ଆଉ ପବନ ପଶବାର୍ ଦ୍ୱାରା ସେ ଭିତରେ ଅଣୁଜୀବମାନେ ଯେନ୍ ଥିସନ୍, ସେମାନେ ଭଲସେ ବଢ଼ି ପାରସନ୍, ଯେନ୍ ଅଣୁଜୀବମାନେ କି ସେ କପା ଗଛକେ ବଢ଼ବାର୍ରେ ସାହାଯ୍ୟ କରସନ୍। ଆଉ ଜଳବାୟୁ ତାହାକେ ଉଷ୍ମ ଜଳବାୟୁ ଦରକାର, ଉଷ୍ମ ବଏଲେ ଟିକେ ଗରମ ଜଳବାୟୁ ଦରକାର, ଯେନ୍ଥିରେ କି ସେ ଭଲସେ ବଢ଼ି ପାରବା। ଆମର୍ ଦେଶ୍ର ମହାରାଷ୍ଟ୍ର ଆଉ ଗୁଜୁରାଟରେ ବହୁତ କପା ଚାଷ୍ କରାହେସି। ସେଥିର୍ ଲାଗି ତାର୍ ପାଖେ ପାଖେ ଯେନ୍ ସହରମାନେ ଅଛେ, ମୁମ୍ବାଇ, ସୁରଟ, ଅହମ୍ମଦାବାଦ, ଇ ଜାଗାମାନକେ କାଣା ଅଛେ, ଲୁଗା କଲମାନେ ଅଛେ, ଯେନ କି ତାର୍ ମାନେ ସୂତା ବନା ହେସି କିମ୍ବା କପଡ଼ା ବନା ହେସି, ସେନ୍ତା ଫ୍ୟାକ୍ଟ୍ରିମାନେ ଅଛେ, ଇଣ୍ଡଷ୍ଟ୍ରିମାନେ ଅଛେ। କପା ଗଛ୍ ମିତାଲ୍ ଆଉ ଗୁଟେ ଗଛ୍ ଥିସି, ସିମିଲି ଗଛ୍ କହେସନ୍ ତାହାକେ। ସେ କପା ଗଛ୍ନୁ ଟିକେ ଡେଙ୍ଗା ଥିସି, ଆଉ ଇତାର୍ ବି ଫଲ ଯେତେବେଲେ ପାଚି ଯାଏସି, ସେ ଭିତରୁ ବି ତୁଳା ବାହାରସି, ଆଉ ସେଟାକେ ବି କେତେଟା ଜିନିଷ୍ରେ ୟୁଜ୍ କରସନ୍, କପଡ଼ା ବନା ହେସି କିମ୍ବା ରୁଆ ବନା ହେସି। ଆଉ ଗୁଟେ ଉଦ୍ଭିଦ ଜାତୀୟ ତନ୍ତୁ ଦେଖମା, ଯେନ୍ଟା କି ଝୋଟ କୁହାହଉଛେ। ତ ସେନ୍କେ ଯିବାର ଆଗରୁ ମୁଇଁ ତମକୁ କେତେଟା ନଲେଜ୍ ଦେଇ ନଉଛେଁ, ଯେନ୍ ଝୋଟ କେନ୍ ଗଛରୁ ମାନେ ମିଲସି ଆମକୁ। ଝୋଟଟା ଆମେ ଦୀପାବଲି ବେଲକେ ଜାନିଥିବ ସୁଇଲ୍ ଆମେ ୟୁଜ୍ କରସୁଁ, ଯେନ୍ଟା କି ସୋଲ୍ ଟାଇପ୍ର ଥିସି, ଲମ୍ବା ବାଡ଼ିଟେ, ଆମେ ଫଟକା ଫୁଟାବାର୍ ଲାଗି ସେଟା ୟୁଜ୍ କରସୁଁ। ବଏଲେ ସେହି ବାଡ଼ିର ବାହ୍ୟ ଆବରଣଟା ଯେନ୍ଟା ରହୁଛେ, ତାର୍ ଛାଲିଟା ଯେନ୍ଟା, ସେଇ ଛାଲିକେ ଝୋଟ ବୋଲି କୁହାହେସି। ମାନେ ସେ ସୁଇଲ୍ଟା ହଉଛେ ଝୋଟ ଗଛ, ଆର୍ ସେ ତାର୍ ମାନେ ଛାଲିକେ ନେଇକରି ଝୋଟ ତନ୍ତୁ ବନା ହେସି। ତ ଇ ଝୋଟ ତନ୍ତୁ ଯେନ୍ ବନା ହେସି, ସେ ତନ୍ତୁର ସୂତାନୁ ଆମେ କାଣା କାଣା ତିଆରି କରସୁଁ? ବସ୍ତା ଜାନିଛ, ଚାଉଲ୍ ବସ୍ତା କିମ୍ବା ଧାନ୍ ବସ୍ତା, ଯେନ୍ଟା କି ମାଟିଆ କଲର୍ର ଦିଶସି। ଆଉ ସୁତଲି ବୋଲି ଜିନିଷଟେ ଅଛେ, ସେଟା ବି ଭଲସେ ଜାନିଥିବ। ଯେନ୍ ଗଛଟା କହେଲି, ଯେନୁ କି ଝୋଟ ଆମକୁ ମିଲସି, ସେ ଗଛର ଆକ୍ଚୁଆଲ୍ ନାଁ ହଉଛେ ଲଳିତା ଗଛ। ଯେନ୍ଥିରୁ କି ଆମକୁ ଦୁଇଟା ପ୍ରଡକ୍ଟ ମିଲି ପାରସି, ଦୁଇଟା ଜିନିଷ ମିଲସି। ଏକରେ ଝୋଟ ମିଲସି, ଯେନ୍ଟା କି ଆମେ ତନ୍ତୁ ହିସାବେ ୟୁଜ୍ କରସୁଁ, ଆର୍ ତାର୍ ଭିତରର୍ ଷ୍ଟେମ୍ଟା, କାଣ୍ଡଟା ଯେନ୍ଟା ବହୁତ ସରୁ ସରୁ ଥିସି, ଆଉ ସେଟାକେ ଆମେ ସୁଇଲ୍ ହିସାବେ ୟୁଜ୍ କରସୁଁ, ଯେନ୍ଟା କି ଦୀପାବଲିରେ ଆମେ ଫଟକା ଫୁଟାସୁଁ। ଇ ନଳିତା ଗଛକେ କାଟିକିରି ସେଟାକେ ବିଡ଼ା ବନ୍ଧା ଯାଏସି, ଆଉ ବିଡ଼ାକେ କାଣା କରାହେସି, କେନ୍ସି ବି ପାଣିରେ, ସେଟା ଚାହେ ବନ୍ଧର ପାଣି ହଉ କି ନଳିଆର ପାଣି ହଉ କି କେନାଲର ପାଣି ହଉ, ପାଣି ଭିତରେ ସେଟାକେ କାଣା କରାହେସି, ମାନେ ବହୁତ ଦିନ ତକ୍ ବତରାବାର୍କେ ପଡ଼୍ସି, ମ୍ୟାକ୍ସିମମ୍ 15 ଦିନ ତକ୍। 15 ଦିନ ତକ୍ ବତରାଲା ପରେ, ତାପରେ ସେଟା ପାଚିଗଲା ପରେ ସେଟାକେ ପିଟି ପିଟି ଝୋଟ ତନ୍ତୁ ବାହାର କରାହେସି, ଆଉ ଖରାରେ ଫେର୍ ଶୁଖା ହେସି ସେଟାକେ, ଯେନ୍ଟା କି ସେ ସୁଇଲ୍ର ବାହ୍ୟ ଆବରଣ ଥିସି। ଝୋଟ ଚାଷଟା କେନ୍ତେ କରାହେସି? ଇଟା ବର୍ଷା ଦିନେ ପଟୁ ମାଟିରେ କରାହେସି, ନଲିତା ଗଛର ଚାଷଟା ଯେନ୍ଟା। ଆଉ ଆମର୍ ଦେଶର ପଶ୍ଚିମବଙ୍ଗରେ ବହୁତ ନଲିତା ଚାଷ ହେସି, ଆଉ ଓଡ଼ିଶାର କେନ୍ଦ୍ରାପଡ଼ା ଜିଲ୍ଲା ବି ନଲିତା ଚାଷର୍ ଲାଗି ପ୍ରସିଦ୍ଧ ହେ। ଆଉ ଝୋଟରୁ ଆମକୁ କାଣା କାଣା ମିଲଲା? ଅଖା ବସ୍ତା, ଯେନ୍ଟାକି କହୁଛୁଁ ଝୋଟରୁ ତିଆରି ହେଇଥିସି, ଆଉ ସୁତଲି, ଦୁଇଟା ଜିନିଷ ଆମେ ଝୋଟ ବା ନଲିତା ଗଛରୁ ପାଏଲାଁ। ଇହାଦେ ଆମେ ଦେଖମା ନଡ଼ିଆ ଗଛରୁ କେନ୍ଥେ ଆମେ କେଁ ତନ୍ତୁ ପାଏସୁଁ, ଆଉ ସେଟାକେ ଆମେ କେନ୍ଥେ ୟୁଜ୍ କରସୁଁ ବା ବ୍ୟବହାର କରସୁଁ। ଯେତେବେଲେ ଆମେ ନଡ଼ିଆ କିମ୍ବା ପଇଡ଼କେ ଛଡ଼ାସୁଁ, ତାର୍ ବାହାରର୍ ଆବରଣଟା ଯେନ୍ଟା କି ସୂତା ସୂତା ଟାଇପ୍ର ଦିଶସି, ସେହିଟା ହିଁ ଆକ୍ଚୁଆଲି ନଡ଼ିଆ ଗଛର ତନ୍ତୁ ଏ। ଆମେ କାଣା ବନାସୁଁ? ସେଥିରୁ ବନି ପାରସି ଦଉଡ଼ି, ରସି, ପାପୋଚ୍, ଗଦି, ଏସବୁ ଜିନିଷ ଗୁଡ଼ାକ ବନାସୁଁ ଆଉ ସେଟାକେ ଆମେ ବ୍ୟବହାର କରସୁଁ। ଇହାଦେ ଦେଖମା ଆମେ ତନ୍ତୁରୁ ସୂତାକେ ଆମେ କେନ୍ତେ ତିଆରି କରସୁଁ। ଇହାଦେ କାଣା ହଉଛେ, ବହୁତ୍ ଯନ୍ତ୍ରପାତି ଆସ୍ଲାନ, ମେସିନ୍ ଆସ୍ଲାନ, ସେ ମେସିନ୍‌କେ ବ୍ୟବହାର କରି କରି ସୂତାଟା ତିଆର୍ କରି ନଉଛନ୍। ଆଗ୍ରୁ କାଣା ହଉଥିଲା, ଚରଖା ବ୍ୟବହାର କରୁଥିଲେ କିମ୍ବା ତକଲି ବ୍ୟବହାର କରୁଥିଲେ, ଯେନ୍ଟାକି ମହାତ୍ମା ଗାନ୍ଧୀ ସମସ୍ତଙ୍କୁ ସୂତା କାଟ୍ବାର୍ ଲାଗି ଯେତେବେଲେ କହିଥିଲେ, ସେତେବେଲେ ସେ ଜିନିଷ୍ ମାନେ ୟୁଜ୍ କରିକିରି ବହୁତ ଦିନ ତକ୍ ହାତରେ ବୁଣିକରି ଲୋକ୍ ପିନ୍ଧୁଥିଲେ। କିନ୍ତୁ ବର୍ତ୍ତମାନ କାଣା କରୁଛୁଁ ଆମେ, ବହୁତଟେ ମେସିନ୍ ଅଛେ, ଯେନ୍ ମେସିନ୍‌ରେ କି ସୂତାଟା ବନା ହଉଛେ, ଆର୍ ସେ ସୂତାନୁ ଫେର୍ ମେସିନ୍‌ରେ ହିଁ ବନାଇ ନଉଛନ୍ ଆମର୍ କପଡ଼ାକେ। ଉଲ୍‌ରୁ ଡାଇରେକ୍ଟଲି ଦୁଇଟା ବାଡ଼ି ୟୁଜ୍ କରିକିନା ମା ମାନେ, ଭଉଣୀମାନେ କାଣା କରୁଛନ୍, ସ୍ୱେଟର୍ ବନଉଛନ୍, ମଫଲର୍ ବନଉଛନ୍, ସେଟା ଦେଖିଥିବ। ଆର୍ ସେଟା ମୁଖ୍ୟତଃ କେନୁ ମିଲସି? ମେଣ୍ଢା ମାନକର୍ ସ୍କିନ୍ ବା ତାକର୍ ଲୋମ ଆଉ ଚମରି ଗାଈର ଲୋମନୁ ଆଏସି। ଆଉ ସେ ବସ୍ତ୍ରମାନଙ୍କୁ କୁହାହେସି ପଶମ ବସ୍ତ୍ର, ଯେନ୍ଟା କି ଆମେ ଶୀତ ଦିନେ ପିନ୍ଧବାର୍ ଲାଗି ବ୍ୟବହାର କରସୁଁ। ପିଲାମାନେ, ତୁମେ ଜାନିଥିବ, ଆମର୍ ସମାଜରେ ଗୁଟେ ଜାତିଟେ ଅଛନ୍, ଭୁଲିଆ ଯାହାକେ କହୁଛୁଁ ଆମେ। ସେଟା ଆକ୍ଚୁଆଲି ତାକର୍ ଓଡ଼ିଆରେ ତାଙ୍କର୍ ନାଁ ହଉଛେ ତନ୍ତୀ। ତ ସେ ନାଁଟା ଆସିଛେ ତନ୍ତ ବୋଲିକିରି ଗୁଟେ ଜିନିଷ୍ଟେ ସେମାନେ ୟୁଜ୍ କରସନ୍, ଯେନ୍ଥିରେ କି ଶାଢ଼ୀ, ଧୋତି, ଗାମୁଛା ଏସବୁ ଜିନିଷ୍ ମାନେ ବନାସନ୍ ସେମାନେ। ତ ସେ ଯେନ୍ ମେସିନ୍‌ଟା ଅଛେ, ସେ ମେସିନ୍‌ର ନାଁରୁ ତାକର୍ ଜାତିର ନାଁଟା ଆସିଛେ। ତ ତନ୍ତରେ ଶାଢ଼ୀ ବୁନସନ୍, ଚଦର୍ ବୁନସନ୍, ଆର୍ ସେଥିର୍ ମାନେ ଚାହିଦାଟା ଇହାଦେ ବି ଅଛେ। ବହୁତ ଲୋକ୍ ଚାହେଁସନ୍ କି ତନ୍ତରେ ବୁଣା ହେଇଥିବାର ଜିନିଷ୍ ମାନେ ବ୍ୟବହାର କେନ୍ତେ କରବେ। ଆଉ ଆମର୍ ଓଡ଼ିଶାରେ ସମ୍ବଲପୁର, ସୋନପୁର, ଆଠଗଡ଼, ବରହମପୁର, ଇ ସବୁ ଜାଗା ମାନକେ ତନ୍ତରେ ଲୁଗା ବୁଣସନ୍। ଆଉ ତନ୍ତରେ ଯେନ୍ ଓଡ଼ିଶାରେ ଆମର୍ ଅଛେ ପାଟ ଶାଢ଼ୀ ବୁନୁଛନ୍ କିମ୍ବା ଆମର୍ ସମ୍ବଲପୁରର ସମ୍ବଲପୁରୀ ଶାଢ଼ୀ, ଇ ଜିନିଷ୍‌ର ଚାହିଦା ଓଡ଼ିଶା ବାହାରେ ବି ବହୁତ ତାର୍ ଡିମାଣ୍ଡ ଅଛେ ବା ଚାହିଦା ଅଛେ। ଆଉ ମାନେ ଭାରତ ବାହାରେ ବି ବହୁତ ଲୋକ୍ ଡିମାଣ୍ଡ କରୁଛନ୍ ସେ କପଡ଼ାଟା ପିନ୍ଧବାର୍ ଲାଗି। ଏତ୍କି ବେଲ୍ ତକ୍ ଆମେ ଦେଖୁଥିଲାଁ ତନ୍ତୁରୁ ସୂତା କେନ୍ତି ତିଆରି କରସନ୍, ଆଉ ସୂତାରୁ ବସ୍ତ୍ର କେନ୍ତି ତିଆରି କରସନ୍, ଆଉ କେତେ ପ୍ରକାର ବସ୍ତ୍ର ଆମେ ପିନ୍ଧସୁଁ। ତ wait for the next video. Thanks for watching.